ହ୍ୟାଲୋ ଏଭ୍ରିୱାନ୍, ଫେର୍ ଗୁଟେ ନ୍ୟୁ ବ୍ଲଗ୍‌ରେ ସ୍ୱାଗତ ହେ। Enter the my new vlog. ଆଉ ଏଦେ ଛୁଆ ଗୁଟେ ବଇଛେ। ଏଦେ ମୁଇଁ ଶୁଇଛେଁ। ଏଦେ। ଏ, ହିଟି ପଡ଼ବୁ। ହିଟି ପଡ଼ବୁ। ଶୋଇଛେ ସେ ପିଲା। ଏ ବୁଆ, ଗାଡ଼ି ପଲେଇ ଆଇଲା, ଚେପେନ ବା। ଅଟକୁ, କଲା, କଲା। ଏ ବୁଆ। ଗାଡ଼ି ଦେଖି ପାରୁଥିବ, କେନ୍ତା ଗାଡ଼ି ଚଲୁଛେ। ଆଉ ଆମେ ଏଟା ଚଲଉଛୁଁ। ପୁରା ଏକଦମ୍ କ୍ଲିୟର୍ ଅଛେ। ଗାଡ଼ି ଭଲ୍ ଅଛେ କି ନି ବୋଲୁଛେ କିଶନା ଯେ, ଭଲ୍ ଅଛେ। ଏ ବାବୁମାନେ ଖେଲୁଛନ୍ ଆଉ ମୁଇଁ ଇନ ମସ୍ତି କରୁଛେଁ। ଟିକେ ମାଟ୍ ହେଇଛେ। କାଣା? ଦେ, ଦେ, ଦେ। ଏଇ, ବାବୁ, କଥାଟା କମି। ଇଏ ନା ଶୁଣବ, ଲାଇଟର ମାରୁଛେ। ହଉଛେ, ହଉଛେ। ବଡ଼ ବଡ଼ ପାନା ଗୁଟେ ମିଲୁଛେ ଛୁଆ। ପାମା, ପାମା କି ପାନା? ଏ ବାବୁ, ବାବୁ ରେ। ପାନା କି ପାମା? ପାମା। ପାମା। ତ ଗାଇସ୍, ଫିଲହାଲ ମୁଇଁ ଇହାଦେ ରାସ୍ତାନୁ ଅଛେଁ, ଆଉ ଯାଉଛେଁ, ବାଟେ ଅଛେଁ, ଦେଖିପାରୁଥିବ ବାଟେ। ତ ଗାଇସ୍, ଆଇଛେଁ ମୁଇଁ ଇହାଦେ ଗୁଟେ ଜାଗାକେ, ଆପଣ ବଜାର କେନ୍ତା ଅଛେ, ଦେଖିପାରୁଛ। ତ ଗାଇସ୍, ଆଜିରଟା ଇହାଦେ ତାର୍ ମାନେ ଗୁଦାମକେ ଢୁକମୁ, ଆଉ ସେ କାର୍ଟୁନ୍ ମାନେ ମୁଡ଼ମୁ ଟିକେ ଦେଖ, କେନ୍ତା ହେବା ଯେ। ସାପ୍ ବି ଥାଇ ପାରନ୍, ଚାବି ନେଇ ପାରନ୍ ଆମକୁ ବୋଲେ କହିନା। ଦେଖୁଁ, ଏ ବାହାର କର ଭାଇ। ଏ, ହୁଡ଼ା କୁଦା ନାଇଁ, ହୁଡ଼ା କୁଦା ନାଇଁ। ଏ, ଚାଲ ବାହାର କରିଆ। ଦେଖମା ଗାଇସ୍, ସାପ୍, ସାପ୍, ସାପ୍। ସାଇକଲ ନେ ରେ, ଚଲାବୁ ନେ। କାର୍ଟୁନ୍। ତ ଇଟା ହେବା ଏନ୍ତା ଲାଗୁଛେ ମୋର୍ ଅନୁସାରେ। ଗୋଟେ ବାହାର କରମି ଇହାଦେ। ଓକେ, ବାହାର କରୁଛେଁ ଏବେ। गाइस, बहुत ज़्यादा फेमस होने वाला है आज से। ओ माय, माय। ଖତରା ହେଇଛେ ଜାଗା ପୁରା, ଖତରା ହେଇଛେ। ଗୁଟେ ବାହାର କରି ସାରଲି, ଆଉ ଗୁଟେ ବାହାର କରବାର ଅଛି। ତ ସେନ୍କେ ଢୁକି କରି ଇହାଦେ ସବୁ ବାହାର କରି ସାରଲୁନ, ଆରୁ ସାପ୍ ବି ଯାଇପାରନ୍। ତାପରେ ଇଟା ଦେଖି ପାରୁଥିବ, ଏନ୍ତା କଣା ହେଇଛେ, ଇନ ପାଏନ୍ ପୁନା ଗଲି ଯାଏସି, ଆଲବେଷ୍ଟର ବି କପା ହେଇଛେ, ଭଲ୍ ନାଇଁ। ଆଉ ଇନ ଆସିକରି ଶୁଇଲେ ବି ଭଲ୍ ଲାଗ୍ସି। ଆମେ ଆସିକରି ଶୁଇସୁଁ ବେଲେ ରେଷ୍ଟ ନେସୁଁ। ଆଉ କାଣା କାଣା ବହୁତ ବହୁତ କଥା ଅଛେ, ତାର୍ ମାନେ ଆଗକେ କହେବାର୍ ଲାଗି ବି ବହୁତ କଥା ଅଛେ। ଆଉ ମତେ ଟିକେ ଇଚ୍ଛା ନାଇଁ କହେବାର୍ ଲାଗି, ବାକି ରଖିନେମୁ ଇନ। ଆଗକେ ଯାଉଁ। ଛୁଆ ମାନେ ପଲେଇ ପରେ କେନ୍ତା କେନ୍ତା କରୁଛେ ଦେଖୁନ୍। ପଲେଇ ଆଇଲିନ। ବାହାରି ଗଲା ପଇସା। ବାହାରଲା ପଇସା। ବାହାରଲା। ବଢ଼ିଆ ପୁରୀ ଛାଡ଼ିକିନା ବୋଲେ ଟିକେ ଲେଟ୍ରେ ଆମକୁ। ଆଉ ନାଇଁ।